ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ମଙ୍ଗଳବାର, ଆଉ ଇହାଦେ ନିକେ ଏଇଟା ବାଜଲାନ 9। ଆଉ 9 ବାଜଲାନ, ଇହାଦେ ମୁଇଁ ସବୁ କାମ ଧାମ ସାରଲିନ। ଆଜି ମଙ୍ଗଳବାର ଥିଲା, ପୂଜା ପୂଜି ସବୁ ସରଲା। ଆଉ ରିଶାକେ ଉଠାଲିନ, ବ୍ରଶ୍ କରାଲିନ, ଯେହେତୁ ନାନୀକେ ଇହାଦେ ଡକ୍ଟର ନିକେ ନେଇକରି ଯିବାର ଅଛେ, ବେଲେ ଯିମୁ ଇହାଦେ। ରିଶାକେ ଉପରେ କେନେ ଛାଡ଼ମି, ଇଶା ତ ନେଇନ, ବାକି ଇଶାକେ ପଲେଇ ଆନ ବୋଲଛେ। ଆଉ କାଣା କି ରିଶାକେ ଟିକେ ରଖୁଥିଲା ହେଲେ ଉପରେ କାମ ଧାମ କଲା ବେଲେ ଟିକେ ହେଟା ହେଲେ ହେଲ୍ପ କରୁଥିଲା। ବେଲେ ଆଉ ନି ରହନ, ଏବେ 5 ଦିନ ତ ଆଜି ହେଇଗଲାନ, ସେଥିର୍ଲାଗି ପଲେଇବା ବୋଲଛେ। ଆଜି ଦେଖୁଁ, ଆଜି ଆସୁଛେ କି କେନ୍ତା କରବା ଯେ। ଆଉ ଏଇଟା ବାହାରଲିନ, ବାହାରଲି ବେଲେ ଇ ଶାଢ଼ୀ ପିନ୍ଧିକରି ପଲାମି, ଡକ୍ଟର ନିକେ ତ ଯିବାର ଅଛେ, ହେନକେ ଯିମୁ, ଆର୍ ମାର୍କେଟ ତ ଯିବାର ନାଇନ। ବେଲେ ଇ ଶାଢ଼ୀ ଏକା ପିନ୍ଧି ଦଉଛେ, ଶାଢ଼ୀ ସୁଢ଼ା ନି ଚେଞ୍ଜ କରେନ ବୋଲଛେ। ଆଉ ଯାଏସି ଫିର୍, ଆଇଲେ ଫେର୍ ରନ୍ଧା ବଢ଼ା କରବାର ଅଛେ। ଆଉ ବହୁତ ଟେନସନ୍ ପୁରା, ପୁରା କେନ୍ ଖରା ଆଜି ନିକେ 46 ଡିଗ୍ରୀ ହେବା ପରେ। ଆଉ କେତେ ଗରମ ଦେଖି ପାରୁଥିବେ, ଫ୍ୟାନ୍ ବନ୍ଦ କରିଛେଁ ବୋଲିକିରି ଏତ୍କି ଗରମ। ଆମର ଉପର ନିକେ ଠିଆ ବି ଉଠି ନି ହୁଏ, ଯେନ୍ ଗରମ ହେସି ଯେ, ପୁରା ମରି ଯାଉଛୁଁ ପୁରା ଗରମର ମାର୍କେ। ଫେର୍ ଏସି ନା ଧରଲେ ଫେର୍ ଅସୁବିଧା ହେଇଯିବା, ଏସି ଫେସି କିଛି ନା ନି ଧରେନ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲରେ ନୂଆ ଥିବେ ସବସ୍କ୍ରାଇବ୍ ଟିକେ କରିଦେବେ, ଆଉ ଏନ୍ତା ସୁନ୍ଦର ସୁନ୍ଦର କମେଣ୍ଟ ମାନେ କରବେ। ନାନୀ ଏବେ ଠିକ୍ ଅଛନ୍। ଆଉ ଆଜ୍ ଯାଉଛୁଁ ତ ଡକ୍ଟର କାଣା ବୋଲଛନ୍ ଯେ ଦେଖମା। ଆଉ ହେଟା ମାନେ ଘା ମାନେ ବି ଶୁଖି ଆସଲାନ, ବୋଇଲେ ଧୀରେ ଧୀରେ ତ ଭଲ୍ ହେବେ, ହେନ୍ତା ହିଁ ସାଙ୍ଗେ ସାଙ୍ଗେ ଦିନେ ଦୁଇ ଦିନରେ ଠିକ୍ ନି ହେଇଯାନ୍, ଯେନ୍ତା ହେଲେ ବି 15-20 ଦିନ ଲାଗିଯିବା ଠିକ୍ ହେବାର୍ ଲାଗି। ତ ଚାଲୁନ୍, ମୁଇଁ ଡକ୍ଟର ନିକେ ଯାଏସି। ଆଉ ବାପରେ ଗରମ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଦାଏଲ୍ ବସେଇ ଦଉଛେଁ ଆଉ ଯାଉଛେଁ, ଡକ୍ଟର ଆସୁନ୍ ଆସୁନ୍ ଲେଟ୍ ହେବା କି ନି। ନାଇଁ, ସିମ୍ରେ ବସେଇ ଦେଲେ ଟିକେ ସିଝବା ବୋଲଛେଁ। ଟିକେ ଡବଲ୍ ହେଲେ ସିଝାବାକେ ପଡ଼ବା, ବନ୍ଦ କରିଦେଇଥିବେ, ଗୁଟେ ଦୁଇଟା ସିଟି ଆଇଲେ ସିଝୁଥିବ। ଦାଏଲ୍ ଟିକେ ସିଝବାରେ ଟାଇମ୍ ଲାଗୁଛି। ଜାନବୁ ବେ। ହଁ? ହଁ? କେନେ ରଖଲୁ ବେ? ମାର୍ ବେଗ୍ କେନେ ରଖଲୁ? ମାର୍ ବେଗ୍। ଆଁ? ଆଦା? ଆଜ୍ ମଙ୍ଗଳବାର କିଏ ମାଛ୍ ଖାଇବା? ମାଛ୍ ଆନିଛନ୍ ଦେଖ ତ ଏଟା। ସାଧି ହେଇ ମରବ ଫେର୍ ଲଟକା ଚିଟକା। ନିଜେ ଏକଲା ଖାଇବା। ଆଉ କିଏ ଖାଇବା? ଛି। ତ ଖାନି, ତୁଇ ତ ଖାଉନି, ସେ ଆଜ୍ ତ ଖାନି। ଓ। ଫିସ୍ ଖାଇବୁ? ଫିସ୍ ଖାଉଛି। ବାବୁ ବାପା ଫିସ୍, ବାବୁ ବାପା ଆନିନ। କି ଖୁଏଇଦେବା ତତେ ଆଜି? ଆସୁନ୍, ଆସିଲେ ଖାଇବୁ। ଜୁତା ନି ଖୁଲ୍, ଜୁତା ନି ଖୁଲ୍, ଜୁତା ନି ଖୁଲନି ନେ। ଇଞ୍ଜେକ୍ସନ୍ ନେବୁ କେଁ? ଟୁସ୍ ନେବୁ? ଦେଖୁଛ ଏଟା। ନାଇଁ, ନାଇଁ, ତମେ ପେନ୍ ନି ହୁଏ, ତମେ ପେନ୍ ନି ହୁଏ, ତମେ ପେନ୍ ନି ଜାନିପାର। ତ ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ମୁଇଁ ଭାତ ପାଏନ୍ ବସେଇ ଦେଇଥିଲି, ଆଉ ଦାଏଲ୍ ବସେଇ ଦେଇଥିଲି, ମା ଭାତ ଦାଏଲ୍ ରାନ୍ଧି ଦେଇଥିଲେ ଦେଖୁନ୍। ଆଉ ଏଠାନିକେ ଚହ୍ଲା ପାଏନ୍ ବନେଇଛେଁ ଦହିର, ମାନେ ବଟର ମିଲ୍କ। ଆଉ ଗ୍ଲାସେ ପିଇ ସାରିଲିନ, ମୋର୍ ପୁରା ଦିହି ମୁଡ୍ ଥରି ହଲିଗଲା। ଯେନ୍ ଖରା ହଉଛେ ଆଜି, ନି କହୁନ୍ ନା ପୁରାପୁରି। ଆଉ ଏଟା କୁନ୍ଦୁରୁ ଭଜା, ଆଉ ଏପଟେ ଦେଶୀ ଖାନା ଖାଲି। ଆଉ ଏଟା ଅମୃତମଣ୍ଡା ମୁନଗା ସନ୍ତଲା। ଆଉ ଏଟା ଦେଖୁନ୍ ଝୁନଗା ଆଲୁ ଭଜା ସ୍ପାଇସି ବାଲା। ଆଉ ଆଜି ମଙ୍ଗଳବାର, ଆଜି ଆମ ଘରେ କେହି ବି ମାଛ ମାଂସ ନି ଖାଉନ୍। ବାକି ବାପା ଦେଖୁନ୍ ଫେର୍ ମାଛ ଆନିକରି ଆଇଛନ୍ ଆଜି। ସେ ତ ସବୁଦିନ ଖାଏସନ୍। ଆଉ ଏଟା ଅଲଗା ଅଲଗା ଦେଲି ସବୁଆଡ଼େ ଏଇଟା। ଆଉ ଏଟା ମା ଅଛନ୍ ନା, ହେଲେ ସେଥିର୍ ଲାଗି। ଆଉ ଏଇଟା ମାଛ। ଏଟା ଖାଲି ଭାଜିକି ରଖିଦେମି, ଆର୍ ଭଜା ମାଛ ତ ଖାଇବେ, ଖାଇବେ, ଆର୍ ଆଜି ରନ୍ଧା ବଢ଼ା କିଛି ନି କରନ୍। ଆଉ କେହି ନି ଖାନ୍ ଘରର୍। ଇଏ ଏକଲା ଖାଇବେ। ଯେନ୍ ଗରମ, ବାପରେ! ଆଜି ନିକେଁ 46 ଡିଗ୍ରୀ। ଜୀବନ ପଲେଇ ଯିବା କେତେବେଲେ ଖରାର ମାରିକି। ପାଏନ୍ ପିଇ ପିଇ ଅଥା। ପୁରା ନି କହୁନ, ରନ୍ଧାବଢ଼ା, ରାନ୍ଧବାକେ ମନ୍ ଏକା ନି ଲାଗ୍ବାର ପୁରା ଆଜି। ଝାଲ୍ ନାଲ୍ ହେଇକରି ରନ୍ଧାବଢ଼ା ଆଜି। ଇହାଦେ ଇଟା ଚାଲିକରି ଆସ୍ଲି, ଆଉ କେତେ ଦିନୁ ଚାଲି ନି ଯାଇଥାଇ, ସେଥିର୍ ଲାଗି। ଆଉ ଗରମ ଦେଖୁନ୍, କେତେ ଗରମ, ପୁରା ଅବସ୍ଥା ଖରାପ। ଗରମ, ଚାଲି ବି ନି ହେବାର୍ ବାହାରେ ବି, ଏନ୍ତା ଗରମ ଲାଗୁଛେ, ଖାଲି ଗରମ ପବନ। ବାପରେ। ବେଲେ ଆକ୍ଚୁଆଲି ମୋର୍ କଫି ସରିଯାଇଥିଲା, କଫି ଘିନବାର୍ ଲାଗି ବୋଲିକିରି ଯାଇଥିଲି। ଆଉ ରିଶାକେ କ୍ରିଷ୍ଣା ଘରେ ଛାଡ଼ି ଦେଇକରି ନିକେ ହେଟା ଅଧା ଘଣ୍ଟା ଚାଲିକରି ଆସ୍ଲି, ଆଉ ଆସ୍ଲାନ ଘରେ ଅଛେ, ଆଉ ହେଟା ଆନିକରି ଆଇଲି, ଆଉ କଫି ବି ଘିନିକରି ଆଇଲି ହିଆଡ଼ୁ। ଆଉ ଗୁଟେ କାମରେ, ବେଲେ ଗୁଟେ କାମ ବୋଲସନ୍ ଯେ, ଦୁଇଟା କାମ ହେଇଗଲା, ଚାଲି ବି ହେଇଗଲା ଆର୍ ଘିନା ବିକା ବି ହେଇଗଲା। ବେଲେ ଇହାଦେ ବି ବ୍ଲାକ୍ କଫି ଟିକେ ପିଇମି, ଇହାଦେ ମୋର୍ ତଣ୍ଟି ଶୁଖିଗଲାନ। ପହଲା ଥଣ୍ଡା ପାନି ଟିକେ ପିଇସି, ତାପରେ କଫି ପିଇମି। ଗୁଟେ ଭଉଣୀଟେ ପଚରେଇଥିଲେ, କଫି କେନ୍ତା କରି ବନାସ ଦିଦି ବୋଲିକିରି। ଆଉ ଆଜି କେତେ କଫି ଘିନି ଆନିଛେଁ, ଏଟା 50ଟା ଅଛେ, 2 ଟଙ୍କିଆଟା ମାନେ ବେଲେ 100 ଟଙ୍କା। ଆଉ ଏଇଟା ନ୍ୟୁଟ୍ରେଲାର ସୋୟାବିନ୍। ଆଉ ଯେହେତୁ ଆୟୁଷ ଜିମ୍ ଯାଉଛନ୍ ଯେ ଇଆଡ଼ୁ ସିଆଡ଼ୁ ଖାଇବାର୍ ନି, ବେଶୀ କରି ପ୍ରୋଟିନ୍ ଖାନା ଖାଉଛନ୍, ଚିକେନ୍ ନିହେଲେ ଏଇଟା ଭେଜ୍ ଦିନ ମାନଙ୍କୁ ସୋୟାବିନ୍। ବେଲେ ନି ଥାଇ ଏଥର ସାମାନ ପତର ନି ଲେଖବାର୍ ତାଲି, ଆଉ କାଲ୍‌କି ଆଡ଼େ ଲିଷ୍ଟ କରମି। ଆଉ ଏଟା ଆନି ପକେଇଛେଁ ଥରେକେ 50ଟା। ଆଉ କିଛି ନି, ଏଇଟା କି ସିମ୍ପଲ୍ ଆଏ। ଗୁଟେ କପ୍‌ରେ ନିକେ କଫି ପ୍ୟାକେଟ୍ ଖୋଲିକରି କଫିକେ ଦେଇଦେବ, ତାପରେ ଗରମ ପାଏନ୍ ଦେଇଦେବ, ବସ୍ ହେଇଗଲା ବ୍ଲାକ୍ କଫି। ଏଥିରେ ଚିନି, ଗୁରସ୍ କିଛି ବି ଦେବାକେ ନାଇଁ ପଡ଼େ, ଯେନ୍ଟା କି ମୁଇଁ ପିଉଛେଁ, ମୁଇଁ ଏନ୍ତା ଏକା ପିଉଛେଁ। କଫି ପ୍ୟାକେଟ୍ ଦେଇଦେସି, ତାପରେ ଗରମ ପାଏନ୍ ଦେଇଦେସି, ବସ୍ ସରଲା। ତାପରେ ପିଇଲେ ନିକେ ଭୋକ୍ ବି ନି କରେ, ଆଉ ବହୁତ ଲାଷ୍ଟିଂ ବି ଯାଏସି, ଭୋକ୍ ସୋସ୍ କରେନି କିଛି ନି, ବେଲେ ନିକେ ଭଲ୍ ଲାଗ୍ସି ପିଇବାର୍ ଲାଗି। ଯାଉଛେଁ ରନ୍ଧା ବଢ଼ା। ମୁହଁ ଟିକେ ମୋର୍ ଅସ୍କଟ ଲାଗ୍ଲା, ବେଲେ ସେଥିର୍ ଲାଗି ଏଇଟା ଗୁଟେ ଫେସ୍ ପ୍ୟାକ୍‌ଟେ ଲଗଉଥିଲି। ଆଉ ଏଇଟା ମୁଇଁ ଚାଉଲ୍ ଗୁଣ୍ଡ, ଦହି ଆଉ ଟିକେ ବାଗିର୍ ହଲ୍ଦି ଆଉ ଟମାଟୋ ରସ୍ ଟିକେ ପକେଇକରି ସବୁ ମିକ୍ସ କରିକି ନିକେ ଏଇଟା ମୁହେଁ ଲଗଉଥିଲି, ଟିକେ ଭଲ୍ ଲାଗ୍ବା ବୋଲିକିରି। ଆଉ ଗରମର ମାର୍କେ ତ ନିକେ ଆଉ ଟିକେ ଚେହେରାର ଅବସ୍ଥା ଖରାପ ହେଇଯାଉଛେ। ବେଲେ ଇହାଦେ ମୁଇଁ ମୋର୍ ଚେହେରାକେ ଟିକେ ଠିକ୍‌ସେ, ବେଲେ ୟୁଟ୍ୟୁବ୍‌ରେ ଦେଖି ଦେଖିକରି ସବୁ କରୁଛେ, କେନ୍ଟା ହେଲେ କାଣା କାମ୍ ଦେବା ବୋଲିକିରି। ଆଉ କଫି ଲଗାଲେ ବି ବଢ଼ିଆ କାମ୍ ଦେସି। କଫି ଆଉ ବେସନ୍ ଯଦି ମିକ୍ସ କରିକି ଲଗାବେ ବେଲେ ବି, ବେଲେ କଫି ଥାଇନି, ସେଥିର୍ ଲାଗି ଇଟା ଲଗାଲି ଆରୁ ନିକେ ତାପରେ କଫି ତ ଘିନି ବି ଆନଲିନ। ଆଉ ଇସା ଥିଲେ ନିକେ ସେ ବି ଏନ୍ତା କଫି ମୁହେଁ ଲଗେଇ ଲଗେଇ କରି ଅଧା କଫି ସାରି ଦେସି। ଆଉ ମୁଇଁ ବି ତାର୍ ଥିରୁ ମୁଇଁ ବି ଟିକେ ଲଗେଇ ଦେସି, ବେଲେ ଏଇଟା ବଢ଼ିଆ କାମ୍ ଦେସି ପୁରା। ଆଉ ରନ୍ଧା ବଢ଼ା ଦେଖୁନ୍, ରନ୍ଧା ବଢ଼ାରେ ଏଇଟା ପୁଟଲ୍ ଆଲୁ ତରକାରୀ, ଆଉ ସିଆଡ଼େ ଗୁଆସେମି ଭଜା ବସେଇଛେଁ, ଆଉ ରୁଟି ହେଟା ବନଉଛେଁ। ଆଉ ସକାଲର୍ ପଖାଲ୍ ବି ଗୁରଦୁରେ ଥିଲା, ଏଇ ପଖାଲ୍ କେହି ବି ନି ଖାଉଁ ବଏଲେ, ବେଲେ ହେଟା ରୁଟି ସମକର୍ ଲାଗି ରୁଟି ହେଟା କରବାକେ ପଡ଼ଲା। ବେଲେ ଆମ ଘରେ ପ୍ରାୟ କିଏ ପଖାଲ୍ ପସନ୍ଦ ନି କରନ୍, ଦାଦା ଥିଲେ ଖାଲି ଦାଦା ଏକଲା ଖାଏସନ୍, ଆଉ ବାକି କେହି ବି ପଖାଲ୍ ନାଇଁ ଖାନ୍। ଆଉ ଏଟା ଆୟୁଷ୍କେ ପଚରୁଥିଲି କାଣା ଖାଏବ ବୋଲିକିରି, ଆଉ ଆୟୁଷ୍ ନିକେ ଆସିକି ଦେଖସନ୍, ଯଦି ଭଲ୍ ଖାନା ହେଇଥିବା ତ ଖାଏସନ୍, ନିହେଲେ ନିକେ ସେକ୍ ପିଇଦେବେ, ହେନ୍ତା କରସନ୍। ବେଲେ ହେଟା କାଣା ଖାଏବ ବୋଲି ପଚରଉଥିଲି। ଆଉ ରୁଟି କଲା ବେଲେ ବହୁତ୍ ଗରମ୍ ଲାଗ୍ସି, କେନ୍ତା ଯେ କିଜାନେ, ବେଲ୍ଲା ବେଲେ ଆଉ ସେକ୍ଲା ବେଲେ ନିକେ ବହୁତ୍ ଗରମ୍ ଲାଗ୍ସି। ବାକି ପଖାଲଟା ଭାତ୍ ବଢ଼ିଆ ଏ, ପଖାଲ୍ କରିଦେଲ କି ଭାତ୍ ରାନ୍ଧିଦେଲ ଅଚିନ୍ତା, ଆଉ ଏଇଟା ତ ପୁରା ବଡ଼ା ଟେନସନ୍। ଦେଖୁନ୍, ସମସ୍ତେ ଖାଇ ପିଇ ସାଇଲେନ, ଆଉ ଇହାଦେ ମୁଇଁ ଯାଉଛେଁ ଉପରକେ। ଇସା ରିସା ଦୁଇ ଲୋକ ପଲାଲେନ। ଆଉ ତାଙ୍କର୍ ଖାନା ପୁଟଲ୍ ଆଲୁ ତରକାରୀ ଆର୍ ରୁଟି, ଗୁଆସେମି ତ ଖାନ୍ନି, ହେଲେ ରଖିନି। ଇହାଦେ ନିକେ 11 ବେଲାନ, ଆଉ ମୁଇଁ ନିକେ ରିଲ୍ସ ମାନେ ଦୁଇ ତିନିଟା ବନାଲି। ରିଲ୍ସ ବନାବାର୍ ଲାଗି ମେକଅପ୍ ହେଇଥିଲି, ଆଉ ଏଇଟା ଫେର୍ କେ ମୁହଁ ଧୁଇଲି, ଆଉ ଫେର୍ ସିରମ୍ ଲଗେଇଛେଁ ଏଇଟା, ଆଉ ନାଇଟ୍ କ୍ରିମ୍ ଲଗାମି ଇହାଦେ। ବେଲେ ଦେଖୁନ୍, ରିଲ୍ସ ବନାଲି, ଫଟୋ ଉଠାବାଟା ପାସରି ଦେଲି, ଏନ୍ତା ଏକା କରସି। ଆଉ କେନ୍ ଭିଡ଼ିଓ ବି ବନେଇଥିତି ବେଲେ ଆପଣମାନେ ଦେଖିଥିତେ। ମୁଇଁ ଦେଖୁନ୍, ଆପଣମାନେ ଆଉ ଇ ମୋର୍ ଯେ ସମ୍ବଲପୁରୀ, ରଶ୍ମି ସମ୍ବଲପୁରୀ ବ୍ଲଗ୍‌ରେ ଆଉ ସର୍ଟସ୍ ମାନେ ନି ଛାଡ଼େନ। ଇସା ରିସା ସର୍ଟସ୍ ଯେନ୍ ଅଛେ ନିକେ ହେନେ ଛାଡ଼ମି ସବୁ। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଯେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି। ଆଉ ସେନେ ବି ଆପଣମାନେ ପ୍ଲିଜ୍ କମେଣ୍ଟ ଗୁଟେ ଦଉନ୍। କମେଣ୍ଟ ତ ରିସାରଟା ମାନେ ଅଫ୍ ବି ହେଇଯାଏସି, ଯଦି ମୋରଟା ଯଦି ଅନ୍ ଥିବା ବେଲେ ପ୍ଲିଜ୍ କମେଣ୍ଟ ଗୁଟେ ଗୁଟେ ଦେବେ, ବେଲେ ଜାନମି କି ଦେଖୁଛନ୍ ବୋଲିକିରି। ଆଉ ସେଥିରେ ଏକା ସର୍ଟସ୍ ମାନେ ଛାଡ଼ମି, ଆଉ ଏଥିରେ ଆଉ ନି ଛାଡ଼େନ, ବେଲେ ସେଇ ଚ୍ୟାନେଲ୍ ଅଲଗା ଆଉ ଇ ଚ୍ୟାନେଲ୍ ଅଲଗା। ତ ଚାଲୁନ୍ ଫିର୍ ଭିଡ଼ିଓକେ ଏଇନେ ରଖୁଛେଁ, କେନ୍ତା ଲାଗଲା କହେବେ, ଆଉ ଫେର୍ କେ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ଏନ୍ତା ଏକା ତ ଚାଲିଛେ, ଆଉ ଇଏ ତ ନାଇଁ ଆସବାର୍ ତାଲି। ଆଉ ଇଟା ଶୀତଳ ଷଷ୍ଠୀ ତାଙ୍କର ଫେର୍ ଷ୍ଟାର୍ଟ ହେଇଗଲାନ, ଆଉ ତ ବହୁତ କମ୍ ଦିନ ଅଛେ। ତାପରେ ଇହାଦେ ନିକେ ଆମର୍ ପ୍ୟାଲେସ୍ ଲାଇନ୍ରେ ତ ହେସି ଶୀତଳ ଷଷ୍ଠୀ, ଆପଣମାନେ ଜାନିଛନ୍। ଆଉ ଏମାନେ ତ ଚାନ୍ଦା ମାଗବାରେ ଇହାଦେ ବିଜି, ବେଲେ ସବୁ କାମ୍ ଧାମ୍ ତାକର୍ ଚାଲିଛେ ଲାଗି ପାଟି କରି ଖରା ଥି। ଆଉ ଆଜି ନିକେ ପୁରାପୁରି 49 ଥିଲା ବଲାଙ୍ଗୀରରେ। ଆଜି ଆମର AC ବି କିଛି କାମ୍ ନି କରୁଥାଇ, ବାକି ନିକେ ଟିଭିରେ 46 ଦେଖଉଥିଲେ ସିନେ, 49 ଥିଲା। ଏତେ ଗରମ ଦୁଇପହରେ, ଭଗବାନ ନି କହୁନ, ଆମର୍ ବାଲ୍ ସବୁ ଭିଜି ଯାଇଥିଲା। ଆମର AC ବି କିଛି କାମ୍ ନି କଲା। ବେଲେ ଇଥର ନିକେ ପଇସା ପତର୍ ଟିକେ ହେଲେ ଆମର୍ ଉପର୍ ଯେନ୍ ଆଜବେଷ୍ଟସ୍ ନି କରୁଛନ୍, ବେଲେ ହେଟା ଟିନ୍ ଟିକେ ଛାଇଁ ଦେମୁ ରେ ବୁଆ, ନି ହେଲେ ମରିଯିମୁନ, ଆର୍ ବଞ୍ଚି ନି ପାରୁନ୍। ଯେଡ଼େ AC ଲଗାଲେ ବି ନିକେ ଘରେ ଆଉ କାମ୍ ନି ଦିଏନ, ଯେନ୍ ଗରମ ହଉଛେ ଯେ ଏତେ ଖରାରେ। ବେଲେ ଦେଖୁଛୁଁ କାଣା ହେବା ଯେ କିଜାନେ। ଯଦି ହେଇପାରବା ବେଲେ ତ ଲଗାମୁ। ବହୁତ ପଇସା ଲାଗୁଛେ ଏଥିରେ ବି, ପୁରା 3 ଲାଖ 4 ଲାଖ ଲାଗିଯାଉଛେ। ଆର୍ ଭଲସେ ଭଲ୍ ଡିଜାଇନ୍ କରିକରି କରବେ କି ନି ବେଲେ 5-6 ଲାଖ ବି ଲାଗିଯାଉଛେ। ହେତ୍କି ପଇସା କେନୁ ପାଏମୁ ଇହାଦେ? ବେଲେ କାମ୍ ଚଲୁ ତ ଟିକେ କରବାକେ ପଡ଼ବା, ଯେହେତୁ ଗରମ ବହୁତ ଲାଗୁଛେ। ବର୍ଷା ଲାଗି ବି ଭଲ୍ ଏ, ଆଉ ଖରା ଲାଗି ବି ଭଲ୍ ଏ। ଉପର ତ ହେନ୍ତେ ହିଁ କିଛି ୟୁଜ୍ ହେବାର୍ ନି, ଖରା କପଡ଼ା ଶୁଖାବାର୍ ନି, କିଛି ନି। ଆଉ ବଡ଼ି ବି ଏଥର ବହୁତ ଦିନେ କି 2 ଦିନ ବଡ଼ି ପକାଲୁ, ମା ଆଉ ନି ପାରବାନ ବଡ଼ି ପକେଇ, ଆମକୁ ତ କିଛି ଜଣା ନିନ। ବେଲେ ଘିନି ଆନଲେ ଲାଭ ଅଛେ, ବେଲେ ସେଥିଲାଗି ଉପରେ ଦେମୁ ଛାଉଣି କରି ବୋଲି ଭାବୁଛୁ। ଦେଖୁଁ କାଣା ହଉଛେ ଯେ ପଇସା ପତର ହେଲେ ଯାଇକିରି ସବୁ କଥାବାର୍ତ୍ତା। ତ ଚାଲୁନ୍, ଗୁଡ୍ ନାଇଟ୍ ସମକୁ, ବାଏ ବାଏ। ଆଉ ରିସା ଭିତରେ ଅଛେ ହେଟା, ମୁହଁ ମୁହାଁ ଧୁଇକରି ଏଟା ଭିଡ଼ିଓ ଟିକେ ସାରି ଦେସି ବୋଇଲେ। ତ ଚାଲୁନ୍, ଗୁଡ୍ ନାଇଟ୍।